ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ କରୁଛେଁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ଭିଡ଼ିଓକେ। ତ ଆଜି ହେଉଛେ ବିଜୟା ଦଶମୀ, ଆଉ ଆଜି ହେବା ରାବଣ ପୋଡ଼ି ଖରିଆରରେ, ରାଜା ଖରିଆର, ରାଜା IT school ପଡ଼ିଆରେ ହେବା, ଯେନ୍ଟାକି ମହୋତ୍ସବ ହେସି ହେନେ। ଆଉ ଆଜି ମୁଇଁ ଏବେ ଯାଉଛେଁ ଖରିଆର କାମ କରି। ସକାଲ ସକାଲ 7:30 ହେଇଛେ, ଆଉ ଖରିଆର ଯାଉଛେଁ, ଖରିଆରରେ କାମ କରବି, ଆଉ 5 ବାଜଲେ ମୁଇଁ ଯିବି ରାବଣ ପୋଡ଼ି ଦେଖି, ଆଉ ଆପଣମାନକେ ବି ଦେଖାବି। ତ ଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାନ୍। ଆପଣମାନକେ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍ କରନ୍, ସେୟାର କରନ୍, କମେଣ୍ଟ କରନ୍, ଆର୍ ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରବାର୍ ବେଲେ ସବସ୍କ୍ରାଇବ୍ କରନ୍, ଏନ୍ତି ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି। ଆର୍ ପାଖେ ନେ ଥିବା ବେଲ୍ ଘଣ୍ଟିକେ ବି ଦବେଇ କରି ଅଲ୍ ନେ କ୍ଲିକ୍ କରନ୍। କେଁ କାଜେ କି ଆପଣମାନେ ଯଦି ବେଲ୍ ଆଇକନ୍‌କେ ଦବାବେ ଘଣ୍ଟିକେ ବେଲେ ସବୁ ନୋଟିଫିକେସନ୍ ଯିବା ଆରୁ ଆଗେ ଆପଣମାନେ ମୋର୍ ଭିଡ଼ିଓ ଦେଖିପାରବେ। ତ ଚାଲନ୍ କଣ୍ଟିନ୍ୟୁ କର୍ମା ଆଜିର ଇ ଭିଡ଼ିଓକେ। ଆଉ ମୁଇଁ ଯାଉଛେଁ ଖରିଆର ଏବେ କାମ କରି, ଆଉ ଖରିଆର କାମ କରବି, ଆଉ 5 ବାଜଲା ପରେ ତାପରେ ଯିବି ରାବଣ ପୋଡ଼ି ଦେଖି। ତ ଚାଲନ୍ ଆପଣମାନକେ ବି ଦେଖାବି, ତାର୍ ସାଙ୍ଗେ ସାଙ୍ଗେ ମୁଇଁ ଦେଖିବି। ଆଉ ଦେଖମା କେତେ ଭିଡ଼ ଅଛେ ଯେ ପଡ଼ିଆନେ, ଯେନ୍ଟାକି ମହୋତ୍ସବ ହେସି, ଯେନ୍ ପଡ଼ିଆରେ କି ବମ୍ବେରୁ ହିରୋମାନେ ଆସିଛନ୍, ବିଜୟ ମହାନ୍ତି, ତାପରେ ହିମେଶ ରେଶମିଆ, ଏନ୍ତି ଅନେକ କଳାକାରମାନେ ସେ ପଡ଼ିଆରେ ଆସିଛନ୍। ଆଉ ମହୋତ୍ସବ ବି ହେବାର ଅଛେ। 2 ବର୍ଷ ହେଇଗଲା ତ ରାବଣ ପୋଡ଼ି ନେଇ ହେଇଥିର୍, ମହୋତ୍ସବ ବି ନେଇ ହେଇଥିର୍। ଇ ବର୍ଷ ରାବଣ ପୋଡ଼ି ହେବା। ଆଉ ମହୋତ୍ସବ ବି ହେଇପାରେ, ଯଦି ଆପଣମାନେ ସବସ୍କ୍ରାଇବ୍ କରିଥିବେ ବେଲେ ମହୋତ୍ସବ ବି ଦେଖିପାରବେ ମୋର୍ ଚ୍ୟାନେଲ୍‌ରେ। ତ ଚାଲନ୍ ଯାଏସିଁ ଏବେ କାମ କରି, ଆର୍ ତାପରେ ଯିବି ରାବଣ ପୋଡ଼ି ଦେଖି 5 ବଜେ। ତ ବିଜୟା ଦଶମୀ ଦିନେ ଶୁଭ ପକ୍ଷୀ ଦେଖବାଟା ଶୁଭ ଏ ବୋଲିକରି ଲୋକମାନେ କହେସନ୍। ତ ଆପଣମାନେ ଶୁଭ ପକ୍ଷୀ ଦେଖଲେ କେନ୍, କମେଣ୍ଟ କରି କରି ନିଶ୍ଚୟ ଜଣାବେ। ମୁଇଁ ତ ବିଜୟା ଦଶମୀ ଦିନେ ଶୁଭ ପକ୍ଷୀ ଦେଖିଲି, ଆପଣମାନେ ବି ଦେଖିପାରୁଥିବେ। ଆମେ ରାବଣ ପୋଡ଼ି ପାଖ୍ ପାଖ୍‌କେ ପହଞ୍ଚି ଗଲୁ। ଆପଣମାନେ ଶୁନି ପାରୁଥିବେ କି ଆବାଜ ଆସୁଛେ, ସାଉଣ୍ଡ ଆସୁଛେ। ଆଉ ଟିକେ ଦୂର ଅଛେ, ଆମେ ପହଞ୍ଚି ଯିମୁ ରାବଣ ପୋଡ଼ି, ରାଜା IT high school ପଡ଼ିଆ। ବ୍ଲାକ୍ ଆସୁଛେ ହୋ ଟିକେ। ଟିକେ ଦିଶୁଛେ ଯେ। ଗୋବର ମାଡ଼ି ଦେନି। କେତେ ଟଙ୍କା ଏଇଟା? 20 ଟଙ୍କାରେ ଦିଅ। ଜରି ଅଛି କି ନି? ଏବଂ ଯାହାର ଏତେ ଗର୍ବ ଥିଲା, ଅହଙ୍କାର ଥିଲା, ଏବଂ ଯାହାର କି ବର ପାଇଥିଲା, ଦେବତା, ଦାନବ, ଗନ୍ଧର୍ବ, ଯକ୍ଷ କାହାରି ହାତରେ ମୁଁ ମରିବି ନାହିଁ, ଏଇ ମାନବ ଭାବିଥିଲା। ସେଇ ଶ୍ରୀରାମ ସେ ମାନବ ରୂପରେ ପ୍ରକୃତରେ ଯାଇଛନ୍ତି ଏବଂ ରାବଣର ଚେକ୍, ହଁ, ହ୍ୟାଲୋ, ଚେକ୍। ହଁ। Well, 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 very, very good evening, ladies and gentlemen. This is Anchor Sonali. I just want to inform you all, make yourself comfortable in the seats because now we are going to start this amazing, amazing evening. I guess all are ready. Well, that was really nice. So let me start this beautiful, beautiful evening. I guess all are ready. अगर आप सभी रेडी हैं, एक बार हाँ बोल सकते हैं मुझे पीछे से? Come on. Oh, I cannot hear the voice. Well, once again, are you ready? Okay, so सत श्री अकाल, जय श्री कृष्णा, जय श्री राम। एक बार जोर से हो जाए, सभी के हाथ ऊपर, सभी के हाथ ऊपर, दोनों हाथ ऊपर, एक बार जोर से हो जाए, जय माँ अम्बे की, जय माँ दुर्गा की। क्या बात, वेरी नाइस। तो जैसे कि हम सभी जानते हैं, हम ओडिशा वाले हैं और ओडिशा में शुरुआत होती है महाप्रभु के साथ। एक बार हो जाए जय जगन्नाथ की। Well, this is really nice. So, ladies and gentlemen, before proceeding this great day, let me introduce myself. I'm going to host this lovely, lovely evening, Anchor Sonali. मैं सोनाली फिर से आप सभी का यहाँ पे हार्दिक, हार्दिक स्वागत करना चाहूंगा। And I guess all are ready for this amazing evening, ladies and gentlemen. And I can see इतने सारे लोग हैं। Thank you so much, sir. यहाँ पे ବହୁତ ବହୁତ ସ୍ୱାଗତ ହେ। ପୁଣି ଥରେ ଆପଣ ସମସ୍ତଙ୍କୁ ଏଠି ବହୁତ ବହୁତ ସ୍ୱାଗତ। ଆଣ୍ଡ ଯେମିତି କି ଆମେ ସମସ୍ତଙ୍କ ସହିତ ସେଇ ଏକ୍ସାଇଟମେଣ୍ଟର ସହିତ, ସେଇ ଖୁସିର ସହିତ ଏହି ଦିନକୁ ସେଲିବ୍ରେଟ କରିବା ପାଇଁ, ସୋ ପୁଣି ଥରେ ଆପଣ ସମସ୍ତଙ୍କୁ ରାବଣ ଦହନରେ ବହୁତ ବହୁତ ସ୍ୱାଗତ on behalf of Ravan Dahan Committee Khariar. So ladies and gentlemen, जैसे कि हम सभी जानते हैं, ये खास दिन एक जन के लिए बहुत ज्यादा पॉसिबल होता आया है। सो आज भी पॉसिबल है हमारे बिल्कुल ଭେରି ଭେରି ଓନ୍ ପର୍ସନ, ଯାହାକୁ ଆମେ ସବୁବେଳେ ରେସପେକ୍ଟ ଦେଇ ଆସୁଛୁ, ସବୁବେଳେ ଭଲ ପାଇବା ଦେଇ ଆସୁଛୁ, ଆଣ୍ଡ ସିଏ ମଧ୍ୟ ଆମକୁ ସବୁବେଳେ ସେହି ଭଲ ପାଇବାର ସହିତ ଆଗକୁ ବଢେଇ ଆସୁଛନ୍ତି। ସିଏ ହଉଛନ୍ତି ଆମର ମୁଖ୍ୟ, ମାନ୍ୟବର ଏମଏଲଏ ଖଡ଼ିଆଳ ଶ୍ରୀଯୁକ୍ତ ଅଧିରାଜ ପାଣିଗ୍ରାହୀ ସାର୍। ସାର୍‌ଙ୍କ ପାଇଁ ଗୋଟେ ଜୋରଦାର କରତାଳି ହବା ଦରକାର, ଯିଏକି ସବୁବେଳେ ଆମ ସମସ୍ତଙ୍କୁ କିଛି ନା କିଛି ଏକ୍ସଟ୍ରା ବେନିଫିଟ ଦେଇ ଆସୁଛନ୍ତି, ସବୁବେଳେ କିଛି ନା କିଛି ଏକ୍ସଟ୍ରା ଥିଙ୍ଗ ଦେଇକି ଆସିକି ଆମର ବିଶ୍ୱାସ ଜିତି ଆସୁଛନ୍ତି। ଗୋଟେ ଜୋରଦାର ତାଳି ହବା ଦରକାର ଆଣ୍ଡ ଆମର କମିଟି ମେମ୍ବର୍ସ ମାନଙ୍କ ପାଇଁ ଗୋଟେ ଜୋରଦାର ତାଳି ହବା ଦରକାର। ଏତେ ସୁନ୍ଦର ଭାବରେ ଆପଣ ସମସ୍ତଙ୍କୁ ଏଠି ଏକାଠି ବନେଇଛନ୍ତି, ଏକାଠି କରିଛନ୍ତି, ସ୍ପେଶାଲି ଗୋଟେ ଜୋରଦାର ତାଳି ହବା ଦରକାର। କମ୍ ଅନ୍, ଟିକେ ତାଳି ଜୋରଦାର ଶୁଣିବା ଦରକାର। ସମସ୍ତଙ୍କ ହାତ ଉପରକୁ ହେଇକି ଗୋଟେ ଜୋରଦାର ତାଳି ହବ। ଚାଲନ୍ତୁ। ସୋ, ୱେଲ୍, ଅଧିକ ସମୟ ନେବି ନାହିଁ, ବିକଜ ଆଜି ଏଇଠି ଆପଣ ସମସ୍ତଙ୍କ ମଧ୍ୟରେ ଅଛନ୍ତି ଗୋଟେ ବଲିଉଡ ବ୍ୟାଣ୍ଡ, ବଲିଉଡ ସିଙ୍ଗର ଆଣ୍ଡ ତା ସହିତ ଅଲିଉଡର ଜଣେ ବହୁତ ହି ଫେମସ ସିଙ୍ଗର, ଯିଏକି ଆପଣ ସମସ୍ତଙ୍କ ମଧ୍ୟକୁ ଆସିବେ। अच्छी तरीके से जानते होंगे और पहचानते होंगे। उसी के साथ ही चलिए आगे बढ़ते हुए जोरदार तालियों के साथ यहाँ पे जितने जन मौजूद हैं, I know all are enjoying this evening very, very well. तो चलिए जोरदार तालियों के साथ सभी के दोनों हाथ ऊपर, एक जोरदार ताली हो जाए। प्लीज एवरीबॉडी, कम ऑन, सभी के हाथ ऊपर होने चाहिए जोरदार तालियों के साथ। So please put your hands together. Let's welcome that the very, very experienced singer, that the very talented singer, none other than Bobby Raj on stage. एक जोरदार ताली हो जाए, कम ऑन। एक जोरदार तालियों के साथ ही स्वागत करना चाहेंगे बॉबी राज जी का। यहाँ पे ये समा को और भी हसीन बनाते हुए उनके सुर के साथ, उनके गानों के साथ। Let's enjoy this very, very amazing evening with Bobby Raj on stage. जय श्री जगन्नाथ। एक बार आज दशहरा की शुभकामनाएं सभी को। तो माता के लिए एक जयकारा हो जाए। मैं चाहता हूं कि माता के लिए एक जयकारा मेरे साथ आप लोग सब मेरे साथ दें। उसके बाद एक माता के भजन से शुरुआत करेंगे। तो जय माता दी की, जय माता दी की। Thank you. उम्मीद करता हूं कि आज का ये जो शो है आप सभी को पसंद आए। तो माता के भजन से शुरुआत करना चाहेंगे। और उम्मीद करता हूँ कि इसमें भी आप सभी मेरा साथ देंगे। चलिए, thank you. ऐसा कठिन पल, ऐसी घड़ी है, विपदा आन पड़ी है। तू ही दिखा अब रास्ता, ये दुनिया रास्ता रोके खड़ी है, रास्ता रोके खड़ी है। मेरा जीवन बना एक संग्राम, ओ शेरों वाली, ऊंचे डेरों वाली, बिगड़ी बना दे मेरे काम। नाम रे, हे नाम रे, सबसे बड़ा तेरा नाम। ଓକେ, ତାହେଲେ ଚାଲନ୍ତୁ ଆଉ ଟିକେ ଆଗକୁ ବଢିବା। କିନ୍ତୁ ଆଗକୁ ବଢିବା ସହିତ କୁହନ୍ତି ନା, ସୁଖ ଦୁଃଖ ସବୁବେଳେ ଲାଗି ରହିଥାଏ। କେତେବେଳେ ଦୁଃଖ ପରେ ସୁଖ ଆସେ, କେତେବେଳେ ସୁଖ ପରେ ଦୁଃଖ ଆସିଥାଏ। ଯେମିତି ଦେଖନ୍ତୁ, 2 ବର୍ଷ ହେଲା ଦୁଃଖରେ ଆମେ ସମସ୍ତେ ସେହି କରୋନା ସହିତ ଫାଇଟ୍ କରି କରି ଆସୁଥିଲେ। ଦେଖନ୍ତୁ, ଯେମିତି କି ରାବଣ ସହିତ ସବୁବେଳେ ଫାଇଟ୍ କରି କରି ଆସୁଛନ୍ତି। ଆଣ୍ଡ ଆଜି ଦେଖନ୍ତୁ, ଆମେ ସମସ୍ତେ ଏକାଠି ହେଇଛେ ଆଣ୍ଡ କରୋନାକୁ ହରେଇ ସାରିଛେ। ଠିକ ସେହିପରି ଆଜି ମଧ୍ୟ ସେହି ରାବଣ ଦହନ ମଧ୍ୟ ହବ ଆଉ କିଛି ସମୟ ମଧ୍ୟରେ। I no, ସେଇଥିପାଇଁ ବହୁତ ଜଣ ବହୁତ ଜଣ ଏକ୍ସାଇଟେଡ ଥିବେ। ଆଉ କିଛି ସମୟ ମଧ୍ୟରେ ଏହି ସୁନ୍ଦର ପ୍ରୋଗ୍ରାମକୁ ଆମେ ଆହୁରି ଭଲ ଭାବରେ ଏନ୍ଜୟ କରିବାକୁ ଯାଉଛେ, because here we have Bollywood band, as you can see, Sur Sagar, and also we have amazing singer जो कि और कुछ ही पलों में आप सभी के बीच में आने वाले हैं। लेकिन उससे पहले आगे बढ़ते हुए କୁହନ୍ତି ନା, ଆମ ଓଡ଼ିଶାର ସଂସ୍କୃତି ସବୁଠାରୁ ସୁନ୍ଦର ସଂସ୍କୃତି। ଓଡ଼ିଶାର ସଂସ୍କୃତି ଜଗନ୍ନାଥ ସଂସ୍କୃତି। ସେଇ ଜଗନ୍ନାଥଙ୍କ ସଂସ୍କୃତି ମଧ୍ୟରେ ଲୁଚି ରହିଛି କେତେ ବିଶ୍ୱ, ମାନେ ପୁରା ବିଶ୍ୱ ଭରରେ ସମସ୍ତଙ୍କ ମନକୁ ଛୁଇଁ ସାରିଛି ଏହି ଓଡ଼ିଶୀ ନୃତ୍ୟ। ତାହେଲେ ଚାଲନ୍ତୁ। ଅନ୍ଧାର କଲେ ଟିକେ। ହଏ। आज हमें फुर्सत है, चलो इश्क करें, इश्क हमारी जरूरत है, चलो इश्क करें। और कौन कहता है ये यीशु और मुस्लिम तुम सेम ईसाई? और कौन कहता है ये मुस्लिम हो हिंदू तुम सिख में ईसाई? छोड़ो क्या उल्फत है, चलो इश्क करें, चलो इश्क करें। तो चलिए इश्क मोहब्बत के साथ welcome him on stage. Bobby Raj on stage. ଅଯଥା। ଜୟ ଶ୍ରୀ ରାମ। ଯୋଉ ଚାଲ, ବର୍ଷା ହେଇଗଲା ଆର୍ କେଁ କରବା, ସବୁ ଲୋକ୍ ଚାଲଲେ ଘର୍ ଆର୍ କେଁ। ଭିତରକେ ଯୋଉ ଚାଲ। ବର୍ଷା ହେଇଗଲା ତ ହେଥିର୍ ଲାଗି ସମସ୍ତେ ପଲେଇ ଯାଉଛନ୍ ଘର୍। ଆପଣମାନେ ଦେଖିପାରୁଥିବେ, ବହୁତ ଲୋକ୍ ଆସିଥିଲେ। କେନ୍ ସେ ମୁଙ୍ଗଫଲି ବାଲା ହାତ ଉତ୍ତରା ଅଛି। ପୁରା ଖାଲି ହେଇଗଲା ବର୍ଷା ଲାଗି। ବର୍ଷା ଛାଡ଼ଲା କର ଫିର୍ ବେକ୍ କରୁଛନ୍ ସମସ୍ତେ। ଠିକ୍ ଅଛି? So now we're to one, two, three, four. ସମସ୍ତେ ମିଶିକି, ଯୋଉମାନଙ୍କ ହାତରେ ମୋବାଇଲ ଅଛି, ତ ସମସ୍ତଙ୍କ ହାତରେ ମୋବାଇଲ ଅଛି, I know that. Very nice, very nice. ଫୁଲ୍ ଜୁମ୍ ମାରି ଦିଅ ପୁରା। ପୁରା କାଫି ହେ, ବାକି କେଁ କରମା। ତ ଚାଲନ୍ ଯିମା, ବହୁତ ଲେଟ୍ ହେଇଗଲା ରାବଣ ପୋଡ଼ି କରବାଟା, ଆଉ ଆମେ ତ ଏତେ ବେଲ୍ ରହି ନାଇଁ ପାରମା, ଆମ ଘରଟା ବାହାରେ ଅଛେ, ତ ଯାଏ। ଫେର୍ ଦେଖି କେନ୍ତି ଯଦି ଭିଡ଼ିଓ କରମା ବେଲେ ରାବଣ ପୋଡ଼ିରଟା ଭିଡ଼ିଓ ପଠେଇମୁ ଆମେ, ଆଉ ତାପରେ ଅପଲୋଡ଼ କରମୁ। ତ ରାବଣ ପୋଡ଼ି ନାଇଁ ସରିଥି, ଆଉ ଆମେ ପଲେଇ ଆସ୍ଲୁ, କାଏଁ କି ବହୁତ ଲେଟ୍ ହେଇଯିବା। ପ୍ରୋଗ୍ରାମ୍ ଚାଲୁଥିଲା, ଡ୍ୟାନ୍ସ ଚାଲୁଥିଲା, ଗାନା ଚାଲୁଥିଲା, ତ ଏଥିର୍ଲାଗି ବେଶୀ ଲେଟ୍ ହେଇଯିବା ବୋଲି ଭାବ୍ଲୁ। ଆଉ ଆମେ ରାବଣ ଦହନ ନାଇଁ ଦେଖି ନା ରାବଣ ପୋଡ଼ି ନାଇଁ ଦେଖି ଆଉ ଆମେ ପଲେଇ ଆସ୍ଲୁ। ତ ଭାବ୍ଲି ମୁଇଁ ଆଉ କାହାକେ ଗୁଟେ ସୁଟିଂ କରିଥିବା, ଆଉ ମା'କେ ଆଉ ଭିଡ଼ିଓ ଇନେ ଏଡ୍ କରବି ବୋଲି ଭାବ୍ଲି, ବାକି